ତ ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ପୁଣି ଥରେ ଆରି ଗୋଟେ ନୂଆ ଭିଡିଓ ତାନ୍ ସବୁ ଲୋକ କରିବେ ଜୁହାର। ତ ଦର୍ଶକ ବନ୍ଧୁ, ଯେନ୍କି ଆଜି ନବରଙ୍ଗପୁର କଲେକ୍ଟର ଅଫିସ, ଜିଲ୍ଲାପାଳ ଅଫିସ ଥାନେ ଯେନ୍କି ନବରଙ୍ଗପୁର ଜିଲ୍ଲା 10 ଗୋଟି ବ୍ଲକର ବିଭିନ୍ନ କଳାକାର, ଯେନ୍କି କଣ୍ଟେଣ୍ଟ କ୍ରିଏଟର ଏବଂ ଆମର ଆଦିବାସୀ ଦେଶିଆ କଳାକାର ମାନେ ଆସିରଲେ ଇ ଜାଗାନେ। ତ ଆମେ ଦେଖକେ ପାଇବୁ ଯେ ଇ ଜାଗାନେ ବହୁତ ଚର୍ଚ୍ଚିତ ଚେହେରା ଯେନ୍କି ଆମର ସୂର୍ୟା ଭାଇ ମଧ୍ୟ ଆଛେ। ଆସା ସେମାନେ ଇ ଜାଗାନେ କାଏ କାଏ ଆସିରଲେ ଆର୍ କଲେକ୍ଟର ଅଫିସ ଥାନେ ତାକର କାଏ ଏଟା ଦାବି ପତ୍ର ଦେଲେ, ସେ ବିଷୟରେ ପଦେ କଥା ହେବୁ। ଜୁହାର ଭାଇ। ନମସ୍କାର। ତମର ପରିଚୟ ତ ଏମିତି ନେ ବି ପ୍ରାୟ ଲୋକ ଜାନେ, ଫିର ବି ଟିକେ କହିଦେଲେ ଭଲ। ତ ସବକେ ମୋର କୋରାପୁଟିଆ ଜୁହାର, ମୁଇଁ ତମର କୋରାପୁଟି ଗୀତ ଟୁଡ଼ିଆ ସୂର୍ୟା ବେନ୍ୟା। ଆଜି ଆମେ ଆସିରଲୁ କଲେକ୍ଟର ଅଫିସ ଥାନେ, ତାପରେ ଆମର ସାଂସ୍କୃତିକ ଭବନ ଥାନେ, ଆମେ ଆମର ଦାବି ପତ୍ର ଦେବା ଲାଗି। ଦାବି ପତ୍ର ଇଟା ମାନେ ଦେଲୁ ଯେ ଯେନ୍ଟା ଆମର ଲୋକାଲ କଳାକାର ମନକେ ଆର ଦୃଷ୍ଟିରେ ଦେଖା ହେଲାନି। ଇମ୍ପୋର୍ଟାଣ୍ଟ ଖାଲି ଏମନକେ ଦିଆ ହେଲା ଯେ ନବରଙ୍ଗପୁର ଟାଉନ ଲଗେ ଯେତ୍କି ଆଛେ କଳାକାର ମନ, ସେମନକେ ଇମ୍ପୋର୍ଟାଣ୍ଟ ଦିଆ ହେଲାନି। ଆରି ଆମର ଲୋକାଲ କଳାକାର ମନକେ ସୁଯୋଗ ଦିଆ ନାଇଁ ହେବାର। ବାହାର କଳାକାର ମନକେ ଡାକଲାଇନି, ଆଉରି ଆମର ନବରଙ୍ଗପୁର ମଣ୍ଡେଇ ଥାନେ ପ୍ରେଜେଣ୍ଟ କରଲାଇନି। ଆମର କେତେଟା ଭାଷା, ଆଉରି ଆମର କଲଚରର କେତେଟା ଜିନିଷ ଆଛେ, ହେଟାକେ ପ୍ରେଜେଣ୍ଟ କରା ନାଇଁ ହେବାର। ତ ସେଇ ସବୁ ଜିନିଷ ନେଇକରି ଆମେ ଆସଲୁ, ଦାବି ପତ୍ର ଦେଲୁ। ଖାଲି ଏତ୍କି ନାଇଁ ଯେ ଆମର କଳାକାର ମନର ଇମ୍ପୋର୍ଟାଣ୍ଟ ସେଟା ଏକା ନାଇଁ। ଆମର ଇଣ୍ଡିଭାଇଡେଡ ନବରଙ୍ଗପୁରରେ ଯେତ୍କି ବି ଆଛେ, ଆମର ଜିଲ୍ଲା ଲଗେ ସବୁ ବ୍ଲକର ଗୋଟେ ଗୋଟେ ବଡ଼ ବଡ଼ କଳାକାର ମନ ଆଛେ। ତ ହାଇ ମନ ମିଶା ଖାଲି ନିଜର କଳାକେ ହାଇ ବାଟେ ଛାଡ଼ିଦେଲେନି, ସେଇ ସବୁ ଜିନିଷକେ ଏଇ ଜାଗାରେ ସମ୍ମାନ ହେସି, ପ୍ରେଜେଣ୍ଟ ହେସି, ସାମ୍ନାତି ଆଇସି ବୋଲିକରି ଆମେ ଦାବି ପତ୍ର ଦେଲୁ ଆଛେ। ଆମର କଲେକ୍ଟର ସାର୍, ତାପରେ ଆମର DCO sir କହିଲେ ଯେ ଏଟା ବହୁତ ଜଲଦି ଲାଗୁ ହେସି ବୋଲିକରି। ଦେଖାଯାଉ, 15 ଦିନ ଟାଇମ ମାଗଲାଇଛେ। 15 ଦିନ ଭିତରେ ଯଦି ହେଲା ତ ଭଲ କଥା, ନାଇଁ ତ ଆଉ କିଛି କରି ନାଇଁ ପାରୁ। ଖାଲି ଗୋଟେ ଜିନିଷ କରବୁ, ଏଟା ଯଦି ପୁରା ନାଇଁ ହେଲା ବୋଲେ ଆମେ ରାଜରାସ୍ତାରେ ଉଲାଇବୁ, ଆଉ ଆମର ହକ୍ ଆମେ ମାଗବାକେ ଟ୍ରାଏ କରବୁ। ଆଉ ଦରକାର ପଡ଼ଲେ ମଣ୍ଡେଇ ବି ବ୍ୟାନ୍ କରାହେସି। ଯଦି ଟାଉନର ଲୋକମନକେ ନେଇକରି କରବାର ଅଛି ବୋଲେ ନବରଙ୍ଗପୁର ଟାଉନ ମଣ୍ଡେଇ ବୋଲିକରି କରାହ, ଜିଲ୍ଲା ସ୍ତରୀୟ ବୋଲି କରା ନାଇଁ ହ। କାଏଁ ବୋଲେ ଜିଲ୍ଲା ବୋଲେ ଆମର ଟୋଟାଲ ଜିଲ୍ଲା, ଆମର 10ଟା ବ୍ଲକକେ ନେଇକରି କରା ହେଲାନି। ତ ନବରଙ୍ଗପୁର ଟାଉନକେ ନେଇକରି କରାହୁଅ, ଆଉରି ତାକର ମଣ୍ଡେଇ କରତ। ଏଟା ଆମର ଦାବି, ଆର୍ କିଛି ନାଇଁ। ଧନ୍ୟବାଦ। ତ ଯେନ୍ତା କି ଭାଇନା ଆମେ ଦେଖବୁ ଯେ ଦୀର୍ଘ ବର୍ଷ ଧରି କରି ମଣ୍ଡେଇ ପରମ୍ପରା, ଏଇ ଯେନ୍ ମଣ୍ଡେଇଟା ନବରଙ୍ଗପୁର ଡିଷ୍ଟ୍ରିକ୍ଟ ଥାନେ ହେସିଛେ, ଏଟା ତ ପ୍ରତ୍ୟେକ ଆମର 10 ଗୋଟି ବ୍ଲକକେ ଧରି କରି ହେବା କଥା, ଆରି ହେସିଛେ ମଧ୍ୟ। ଆର୍ ଯେ ତମର ଏଇ ଯେନ୍ ଆଜି ଯେନ୍ ଦାବି ରହେଲା କି, ଯେନ୍ ଆମର ବ୍ଲକ ଲେବୁଲ ନେ ଯେନ୍ କଳାକାର ମାନେ ଆଛେ, ଗାଁ ଗହଳି ନେ ଯେନ୍ କଳାକାର ମାନେ ଆଛେ, ସେମନକେ ଅଣଦେଖା କରବା ଲାଗି ବୋଲିକରି ଏକା ତମେ ଆଜି ଏଇ ଜାଗାନେ ସବୁ ଏକତ୍ରିତ ହେଇକରି ଦାବି ପତ୍ର ଦେବା କଥା ଆସିଲା କି କେନ୍ତା? ହଁ, ସେଟା ଏକା। ଆରି ଗୋଟେ ଜିନିଷ ଯେ ଆମର ସ୍କୁଲ, କଲେଜ ପିଲାଟାକେ ମନକେ ଡାକି କରି ନାଚାଇଲେନି। ତାଙ୍କର ମନ ଲାଗି ତ ସୁରଭି ଆଛେ, ସରଗି ଫୁଲ ଆଛେ, ତ ଲୋକାଲ ଆର୍ଟିଷ୍ଟକେ ନେଇକରି ଆମର ବ୍ଲକରେ, ଗାଁରେ ଯେନ୍ ଯେନ୍ ପିଲାମାନେ ଆଛେ, ହେମାନକେ ଚାନ୍ସ ଦିଅତ ନା। ସ୍କୁଲ ପିଲାଟାକେ ଲାଗି ଏକ୍ସଟ୍ରା ସ୍କୋପ ଆଛେ, ଯେନ୍ଟା କି ସରକାର କରଲା ଆଛେ, ମଣ୍ଡେଇ ଲଗେ କାଜେ ତ ନାଇଁ ନା। ତମେ ଲୋକାଲ ପିଲାକେ ଡାକା, ଯଦି ନାଇଁ ଶିଖବାର ଶିଖୁଆ, ସବୁ ବ୍ଲକ, ସବୁ ପଞ୍ଚାୟତ ଲଗେ ଯାଇକରି କୁହା ଯେ ହଁ, ତମର ପଞ୍ଚାୟତର ଏତ୍କି ପିଲା ଆଇବାର ଆଛେ, ତମର ବ୍ଲକର ଏତ୍କି ପିଲା ଆଇବାର ଆଛେ ବୋଲେ ଅବଭିୟସଲି ଆଇବା ଏକା। ସ୍କୁଲ ପିଲାଟାକେ ନାଚାଇବାର କିଛି ଦରକାର ନାହିଁ, କି ନାଇଁ? ତ ସେଇ ସବୁ ଜିନିଷ ବିରୋଧ କଲୁନି। ସେଇ ସବୁ ଜିନିଷ ଯଦି ବନ୍ଦ କରାହେଇସି ତ ଭଲ କଥା, ନାଇଁ ବୋଲେ ବ୍ୟାନ୍ କରାହେଇସି, ମଣ୍ଡେଇକେ ଟୋଟାଲ ବ୍ୟାନ୍ କରାହେଇସି। ମୁଇଁ ଏକଲା ନାଇଁ କହିବାର ଯେ ମୁଇଁ ଏକା ବ୍ୟାନ୍ କରିଦେବି ବୋଲିକରି। ଆମର ଯେତ୍କି କଳାକାର ମାନେ ଆଛେ, ଆମର ଯେତ୍କି ଦେଶିଆ ଭାଷା, ଆଉ ନବରଙ୍ଗପୁରର ପାଣି ପବନ ପାଇରବା ଭାଇ ମନ, ଭଇନୀ ମନ, ସବକେ ହାତ ଯୋଡ଼ି କରି କହିଲିନି, ସବୁ ଲୋକ ଆସା, ଆର୍ ଇ ଆମର ସଙ୍ଗେ ସାଥ ଦିଆସ, ତେବେ ଯାଇକରି ଆମର ଯେନ୍ ହକ୍ ଆଛେ ଆମେ ପାଇପାରବୁ। ଲାଇ ତାକର ଦୁଃଖକେ ନେଇକରି ଆଜି କଲେକ୍ଟର ଅଫିସ ନେ ଆସିରଲାଇ। ପରେ ଆମର ଯେନ୍ ସାଂସ୍କୃତିକ ଜିଲ୍ଲା ଅଧିକାରୀ, DCO sir ତାକେ ମିଶା ଭେଟିରଲାଇ, ତାକେ ମିଶା ଦାବି ପତ୍ର ଜରିଆନେ ତାକର ଦୁଃଖକେ ଜଣାଇଲାଇଛେ। ଯେନ୍ତା କି ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ ନେ ଯେତ୍କି ବି କୋନୁ ଅଣକୋଣ ନେ ବୋଲଲା ପରା ଯେତ୍କି ବି କଳାକାର, ଆମର ଦେଶିଆ କଳାକାର ଆଛେ, ତାକମନ କେନ୍ତା କରି ଆଗେ ଆଇବାଇ, ଆର୍ ତାକମନକେ କେନ୍ତା କରି ଲୋକଲୋଚନକେ ଆନବାଇ, ସେ ସବୁ ତାକର ଗୋଟେ ପ୍ରୟାସ ଆଏ। ଖାଲି କଳା ବୋଲି କରି ନୁହେଁ, ଯେତ୍କି ବି ଆମର ଆଦିବାସୀ ପରମ୍ପରା, ଆମର ଯେନ୍ ଲୁକାୟିତ ପ୍ରତିଭା, ସବୁ ଜିନିଷକେ ବାହାର, ଆଗକେ ଆନବା କାଜେ ଇମନର ଗୋଟେ ଛୋଟିଆ ପ୍ରୟାସ ଆଏ। କେନ୍ତା ହୁଏ? ଠିକ୍ କଥା। ଏବେ ବଡ଼ ବିଜନେସମ୍ୟାନ ଗୋଟେ ଅଛି ନବରଙ୍ଗପୁରରେ, ତ ତାକେ ମିଶା ଡାକି କରି ସମ୍ମାନ ଦେବା ହେଇଛେ କି ନାଇଁ, ନାଇଁ ଜାନୁ। ଗଲା ବର୍ଷ କରା ହେଇଥିଲା କେତେଟା ଜିନିଷ ରୁଲ୍ସ ବୋଲି କରି, ବାକି ବ୍ଲକ ଲେଭେଲ ଯାଇକରି ପଚାରଲା ବେଲକେ BDO sir କହିବେ ଯେ ଆମର ଲୋକ କିଛି ନୋଟିସ ନାଇଁ ଆଇଲା ବୋଲି କରି। ହେଲେ ଆମେ ବ୍ଲକ ସାର୍କେ ନିନ୍ଦା ଦେବୁ କି ଆମର DCO ସାର୍କେ ନିନ୍ଦା ଦେବୁ କି କଲେକ୍ଟର ସାର୍କେ ନିନ୍ଦା ଦେବୁ? ତ ଏ ବର୍ଷ ଏମିତି ଡାଇରେକ୍ଟ ଭିଡିଓ ମାଧ୍ୟମରେ ଯେ ଏତ୍କି ଏତ୍କି ଏମିତି କରା, ଯଦି ତମନକେ ଚାନ୍ସ ନାଇଁ ମିଳେ, ଭିଡିଓ ପଠା, ଡାଇରେକ୍ଟ ଆସା DCO sir କି କଲେକ୍ଟର ସାର୍ ଲଗେ। ଏମିତି ସବୁ ରୁଲ୍ସ ଆମେ ତ ଟ୍ରାଏ କରବୁ ଆଛେ ହେସି ବୋଲି କରି। ଆମେ ଦାବି ପତ୍ର ଦେଲୁ ଆଛେ, ଦେଖାଯାଉ କେତେ ମାତ୍ରାରେ ସକ୍ସେସ୍ ହେଲାନି। ଯଦି ସକ୍ସେସ୍ ନାଇଁ ବୋଲେ ଗୋଟେ ଜିନିଷ ମଣ୍ଡେଇ ବ୍ୟାନ୍ କରାହେସି। ତ ଦର୍ଶକ ବନ୍ଧୁ, ଦେଖଲା ଯେନ୍ କି ଆମର ସୂର୍ୟା ଭାଇ କହିଲେ, ତାପରେ ଆମର ବହୁତ ନବରଙ୍ଗପୁର ଡିଷ୍ଟ୍ରିକ୍ଟର ଜଣେ ଚର୍ଚ୍ଚିତ ୟୁଟ୍ୟୁବର ବୋଲିକରି କହେବାଏ, ଆମର ପିସିଏନ୍ ଭାଇ, ସେମାନେ ମିଶା ଅଛେ ଆମର ସାମନାନେ, ତାକମନ ଟିକେ ପଚାରି ଦେବୁ କାଏ କହେବା। ଭାଇ ଜୁହାର। ହଁ, ଜୁହାର, ନମସ୍କାର ସବୁ ଲୋକକେ। ତମର ପରିଚୟ ଟିକେ। ମୋର ପରିଚୟ ହେଲା ପୂର୍ଣ୍ଣଚନ୍ଦ୍ର ନାୟକ। ମୋର ଚ୍ୟାନେଲ ତ ଜାନ ରହିବା, ପିସିଏନ୍ ବ୍ଲଗ ବୋଲିକରି। ତ ଆମେ ଆଜି ନବରଙ୍ଗପୁର ଜିଲ୍ଲା 10 ଗୋଟି ବ୍ଲକ ସବୁ ଆମର ଯେତ୍କି କଳାକାର ମାନେ ଅଛୁ, ଆମର ୟୁଟ୍ୟୁବର, ଫେସବୁକର ଏବଂ ଇନଷ୍ଟାଗ୍ରାମ, ଆମର ଗୀତ, ଆମର ଯେତ୍କି ଆମର କଳା ଅଛେ, ସେ ସବୁ ଧରିକରି ଆଜି ସବୁ ଏକତ୍ରିତ ହେଇକରି ଆମର ଗୋଟେ ସଂଘ ତରଫରୁ ଗୋଟେ ସଂଘ ଗୋଟେ ଗଠନ ହେଲା ଅଛି। ସେ ସଂଘ ବାଟଲେ ଆମେ ଆଜି ଆସିକରି ଆମେ କଲେକ୍ଟର ଅଫିସ ଆଉରି ସବ୍ କଲେକ୍ଟର ଅଫିସ ଗୋଟେ ଦାବି ପତ୍ର ଦେଲୁ। ସେ ଦାବି ପତ୍ର ନେ ଆମେ ଉଲ୍ଲେଖ କଲୁ ଯେ କି ଗୋଟେ ଭାଇ ହଉ, ଭଉଣୀ ହଉ କି ଗୋଟେ ଝିଅ ପିଲା ହଉ, ଆଜିକାଲି ସରକାର ଯେମିତି ଯୋଜନା କରଲା ଛେ, ପାଠ ସାଠ ପଢ଼ଲେ ନାଇଁ କି ଚାକରି ଫାକରି ମିଲବାର ନାଇଁ, ନର୍ସିଂ କଲେଜ ଗଲେ ଏକା ଚାକରି ମିଲଲାନି। ହେଟା କାଜେ ଲୋକମନ କାଇଁ କରଲାନି, ଆଜିକାଲି କାମ ଧନ୍ଦା ନାଇଁ କି ବା କୌଣସି ଜିନିଷ କରି ନାଇଁ ପାରବା ଯୋଗୁ ବାଧ୍ୟ ହେଇକରି ଗୋଟେ ମୋବାଇଲ ଧରିକରି ଭିଡିଓ ଫିଡିଓ କରି କରି ଷ୍ଟୁଡିଓ ନେ ନିଜର ହାତନୁ ଖର୍ଚ୍ଚ କରି ଗୀତ ଫିତ ନିଜେ ଗାଇ କରି ଶିଖଲାଇନି, ହେଟାକେ ଲୋକ ଲୋଚନ ଲେଗା ଆନଲାଇନି। ତ ସେଟା ଦେଖିକରି ଆମର ଯେତ୍କି ଭାଇ ବହିନ ମନ ମିଶା କମେଡି ମନ ମିଶା କରଲାଇନି। ଆର୍ ଆମର ନବରଙ୍ଗପୁର ଜିଲ୍ଲା ଲେଗେ ବେଶୀ ନହେଲେ ମିଶା ଗୋଟେ 40 ନୁ ଉର୍ଦ୍ଧ୍ୱ ଆମର ସିଙ୍ଗର ମନ ମିଶା ଅଛତ୍। ଦେଶିଆ ଗୀତ ବିଶେଷ କରି ଗାଇଲାଇନି। ଆମର ଅବିଭକ୍ତ କୋରାପୁଟ ଜିଲ୍ଲା ଭିତରେ ଦେଖବାକ୍ ଗଲେ ନବରଙ୍ଗପୁର ଜିଲ୍ଲା ନେ ଅପରାଗ ଆଦିବାସୀ କଲଚର ଜିନିଷ ଲୁଚି କରା ଅଛି। ଏବନୁ ବି ସରକାର ଜାଣି ନାଇଁ ପାରଲାଇନି ଯେ ଆମର ଲୋକକେ ଯେନ୍ତି କି ଗାଁ ଗହଳି ଠାରୁ ଆରମ୍ଭ କରି ସହର ପର୍ଯ୍ୟନ୍ତ ଯେନ୍ତି ଲୋକକେ ଆମେ ଦେଖାଇବୁ, ସେ ଜିନିଷକେ ଆମେ ପ୍ରଚାର ପ୍ରସାର କରବୁ ଯେ, ତ ଆଜି ପର୍ଯ୍ୟନ୍ତ ଗାଁ ଗହଳି ନେ ଏବେ ବି ରାସ୍ତାଘାଟ ନି ଆଏ, ଲୋକକେ ଘର ଦୁଆର ମିଶା ନାଇଁ ମିଲଲା ଛେ, ଲୋକର ଘରେ ପାଣି ମିଶା ନାଇଁ, କିଛି ଗାଁ ନେ ଏବେ ମିଶା ନଦୀ ନାଳର ପାଣି ପିଇଲାଇନି। ସେ ସବୁ ଜିନିଷକେ ଆମେ ଧରି କରି ଗୋଟେ ଗୀତ ମାଧ୍ୟମ ନେ ଆମେ ଦେଶିଆ କଲଚରକେ ଆମେ ଦେଖାଇବୁ ବୋଲି କରି ଆମେ କରବୁ ଛେ। ଆର୍ ହାଇ ଜିନିଷକେ ଧରି କରି ଆମେ ଏବେ ଯେନ୍ ମଣ୍ଡେଇ ଅଛି, ନବରଙ୍ଗପୁର ମଣ୍ଡେଇ ନେ 5ରୁ 7 ଦିନ ମଣ୍ଡେଇ ହେସି ଡିସେମ୍ବର ମାସେ, ହେଟାର ଲାଗି ଆମେ ଦୀର୍ଘ 25 ବର୍ଷ ହେଲା ଆମେ ଦେଖି ଆସୁଛେ, ବାହାର ରାଜ୍ୟ ନୁ ଯେନ୍ଟା ଆମର ବାଗା ଅଲଗା ରକମ ରକମ ଜିନିଷ ମନ ଆସି ଆନିକର ନବରଙ୍ଗପୁର ନେ ଦେଖାଇବାଇଛେ, ବରହମପୁର, ଗଞ୍ଜାମ, କନେଶ୍ୱର ନୁ ମିଶା ଆନି ଆନିକର ଦେଖାଇବାଇଛେ। ଲଗେ ଅଛି ଆମର ଗୀତ କୁଡ଼ିଆ ମନ ଅଛି, ଯେନ୍ଟା କି ଆମର ଚୈତ ପରବ ଗୀତ ଅଛି, ମହରିଆ ବାଜା ଅଛି, ମାନ୍ଦଲି ବାଜା ଅଛି ଇତ୍ୟାଦି କଳାକାର ନାଟଗୁରୁ ମନ କେ ମିଶା ଫେସିଲିଟି ଦେଲାଇନି। ତ ଆମେ ଚାହିଁବୁ ଯେ ବର୍ତ୍ତମାନର ଯେନ୍ ପିଲା ମନ ଏବେ ଟୋକି ମନ ଶିଖଲାଇଛେ, ଦେଶିଆ କଲଚର, ଦେଶିଆ ଆଇଡିଓଲୋଜି, ଯେନ୍ ଭାଷା ପରିବର୍ତ୍ତନ ଶିଖଲାଇଛେ, ହାଇଟାକେ ପୂର୍ବାନୀ ଯେନ୍ଟାକେ ନାଇଁ ଜାନ ରେଲା ଡୋକରା ଡୋକରି ମନ ହାଇଟାକେ ଶିଖଲାଇଛେ, ହାଇଟାକେ ଲୋକ ଲୋଚନକେ ଦେଖାଉତ ବୋଲି ଆମେ ଆଶା କରି କରି ଆଜି କଲେକ୍ଟରକେ ଗୋଟେ ଦାବି ପତ୍ର ଦେଲୁ ଏବଂ କଳା ସଂସ୍କୃତି ଭବନ ଯାଇକରି ଗୋଟେ ଦାବି ପତ୍ର ଦେଲୁ ଯେ ଯେବେ ପର୍ଯ୍ୟନ୍ତ ଆମର ସେଇ ମଣ୍ଡେଇ ପଡ଼ିଆନେ ଆମକେ ସ୍ଥାନ ଦିଆ ନାଇଁ ଯାଏସି, ସେବେ ପର୍ଯ୍ୟନ୍ତ ଆମର ଧାରଣା ବି ଜାରି ରହେସି। ଯଦି ଆମର ଦାବି ପୂରଣ ନାଇଁ ହେସି, ନିଶ୍ଚୟ ଭାବରେ ଆମେ କଳା ପତାକା ଦେଖାଇ କରି ଆମର ଧାରଣା ଦେବୁ ବୋଲି ଆମେ ବିଚାର କରି ଆମ କମିଟି ସଂଘ ଡିସାଇଡ୍ ନେଲୁଛେ। ତ ଧନ୍ୟବାଦ। ଦେଖଲା ଆମର ପିସିଏନ୍ ଆଜ୍ଞା ମିଶା କହିଲା। ଇ ଯେତ୍କି କଳାକାର ମନର କହିବା କଥା ତ ସବୁ ଶୁଣି ରେବା। ତ ଇମନର ହକ୍, ଇମନର ଅଧିକାର ଇମନକେ ମିଲସି କି କେନ୍ତା, ଦେଖବାଟା ବାକି ରହିଲା। ତ ପୁଣି ଦେଖା ହେବୁ ଦର୍ଶକ ବନ୍ଧୁ, ପୁଣି ଆର୍ ଗୋଟେ ନୂଆ ଭିଡିଓ, ନୂଆ କଣ୍ଟେଣ୍ଟ ଆଡ଼କି। ବିଦାୟ ଦିଆ। ଜୟ ହିନ୍ଦ, ଜୟ ଜଗନ୍ନାଥ।